ଆଜି ମୁଇଁ ନେଇକରି ଆସିଛେଁ ଚିକେନ୍ ଫ୍ରାଇଡ୍ ରାଇସ୍, ସେଟା ବି ରେଷ୍ଟୁରାଣ୍ଟ ଷ୍ଟାଇଲରେ। ରେଷ୍ଟୁରାଣ୍ଟରୁ ବି ବେଶୀ ଭଲ୍ ଲାଗ୍ବା। ଯଦି ଆପଣ ରେଷ୍ଟୁରାଣ୍ଟ ବାଗିର୍ ଖାନା ଘରେ ବନାବାର ଇଚ୍ଛା ରଖସନ୍, ଚିକେନ୍ ଫ୍ରାଇଡ୍ ରାଇସ୍‌ର ଇ ରେସିପି ଏତେ ପରଫେକ୍ଟ ବନସି ନା, ଯାହାକେ ଖାଇକରି ମଜା ଲାଗିଯିବା। ତ ଇ ଚିକେନ୍ ଫ୍ରାଇଡ୍ ରାଇସ୍‌କେ ବନାବାର ଲାଗି ଭିଡିଓକେ ଫୁଲ୍ ୱାଚ୍ କରବେ। ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇନେ ଚିକେନ୍ ଫ୍ରାଇଡ୍ ରାଇସ୍‌କେ ବନାବାର ଲାଗି ମୁଇଁ 250 ଗ୍ରାମର ବାସୁମତୀ ଚାଉଲ ନେଇଛେଁ। ଆପଣ କେନ୍ସି ବି ଅରୁଆ ଚାଉଲରେ ବି ଆପଣ ବନେଇ ପାରବେ, କିନ୍ତୁ ବାସୁମତୀ ଚାଉଲରେ ଆମର ଫ୍ରାଇଡ୍ ରାଇସ୍ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ତ ଏବେ ଆମେ ଗୋଟେ ବାଉଲରେ ଚାଉଲକେ ବାହାର କରିଦେମା ଆଉ ତାକେ ଦୁଇ ତିନି ଥର ଆମେ ଭଲ୍ ଭାବେ ଧୁଇଦେମା, କାଏଁଯେ କି ସେଥିରେ ବହୁତ ପ୍ରକାର ଡଷ୍ଟ ବାହାରସି। ତ ତାକେ ଆପଣ ଭଲ୍ ଭାବେ ଧୁଇ। ତ ଇନେ ମୁଇଁ ଚାଉଲକେ ଭଲ୍ ଭାବେ ଧୁଇ ଦଉଛେଁ। ଆଉ ମୋର୍ ଚ୍ୟାନେଲରେ ମୁଇଁ ଜିରା ରାଇସ୍‌ର ଭିଡିଓ ବି ଛାଡ଼ିଛେଁ, ଅପଲୋଡ୍ କରିଛେଁ। ଆପଣ ଚାହିଁଲେ ଜିରା ରାଇସ୍‌ର ଭିଡିଓ ବି ଆପଣ ଦେଖିପାରବେ, ସେଟା ବି ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ଚାଉଲକେ ଧୁଇ ସାରିଲା ପରେ ମୁଇଁ ସେଥିରେ ଗୋଟେ ଗ୍ଲାସ୍ ଆଉ ପାଣି ଦେଇ ଦେଇଛେଁ। ପାଣି ଦେଇ ସାରିଲା ପରେ ଆମେ ତାକେ କଭର କରିଦେମା ଆଉ 10ରୁ 15 ମିନିଟ୍ ଆମେ ତାକେ ଛାଡ଼ିଦେମା ଟିକେ ବତରବାର୍ ଲାଗି। ବହୁତ ବଢ଼ିଆ ପରଫେକ୍ଟ ବନସି ଆମର୍ ଭାତ। ତ ଇନେ ଦେଖିପାରୁଥିବେ, ଇନେ 15 ମିନିଟ୍ ହେଇଯାଇଛେ ଆଉ ମୁଇଁ ଆପଣକେ ଦେଖଉଛେଁ, ଇନେ ଭଲ୍ ଭାବେ ଆମର୍ ଚାଉଲ ଟିକେ ବତରି ଯାଇଛେ। ଏବେ ଇଟା ଭାତ ବନାବାର ଲାଗି ପୁରା ପରଫେକ୍ଟ ରେଡି ଅଛେ। ତ ଗ୍ୟାସ୍ ଆଡ଼କେ ଯିମା। ତ ଗ୍ୟାସ୍‌ରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ପାଣି ଗରମ ହେବା ଲାଗି ରଖିଦେଇଥିଲି। ପାଣି ଭଲ୍ ଭାବେ ଗରମ ହେଲା ପରେ ହିଁ ଆପଣ ଚାଉଲଟାକେ ଦେଇଦେବେ। ତ ଏନେ ମୁଇଁ ଚାଉଲକେ ଦେଲା ପରେ ସେଥିରେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେବି। ନୁନ୍ ଦେବାର ଦ୍ୱାରା ଆମର ଭାତଟା ଫିକା ନି ଲାଗ୍ବା, ସେଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ନୁନ୍ ଦେଇ ସାରିଲା ପରେ ଇନେ ଫାଲେ ଲେମ୍ବୁର ରସ୍ ଦେଇ ଦେଇଛେଁ ଆଉ ତାକେ ଭଲ୍ ଭାବେ ଗୋଲେଇ ଦେବି। ଲେମ୍ବୁର ରସ୍‌କେ ଦେବାର ଦ୍ୱାରା ଆମର ଭାତଟା ଧଲା ଦିଶବା, ସେଟା କଲର ବହୁତ ବଢ଼ିଆ ଆଏସି ଲେମ୍ବୁ ଯଦି ଆପଣ ଦେଇ ଦଉଛନ୍। ଆଉ ଭାତ ଖିଲା ଖିଲା ବି ରହେବା, ଗୋଟା ଗୋଟା ରହେବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଟିକେ ଗୋଲେଇ ଦେଇଛେଁ ଚଟୁରେ। ଏବେ ଆମେ ତାକେ କଭର କରିଦେମା। ଇନେ କଭରକେ ପୁରା ନି କରବେ, ଟିକେ ଅଧା ଖୋଲା ରଖିଥିବେ। ଯେତେବେଲେ ଆମର ଭାତର ପାଣିଟା ଫୁଟବା ନା, ସେଟା ଉପରକେ ଉଠି ଆଏସି। ତ ଇନେ ଅଧା ଖୋଲା ରଖିଛେଁ। ଇନେ 10ରୁ 15 ମିନିଟ୍ ଲାଗ୍ବା ଭାତକେ କୁକ୍ ହେବା ଲାଗି। ଇନେ 15 ମିନିଟ୍ ହେଇଯାଇଛେ। ଆପଣ ଦେଖିପାରୁଥିବେ, ଇନେ ଭାତ ଆମର ରେଡି ହେଇଯାଇଛେ, ପୁରା ଭାବେ କୁକ୍ ହେଇଛେ 100%। ତ ଏବେ ମୁଇଁ ତାକେ ଛାନିଦେବି। ବାସୁମତୀ ଚାଉଲ ହଉ କି ଅରୁଆ ଚାଉଲରେ ଯଦି ଆପଣ ଭାତ ବନାବେ, ସେଟା ବହୁତ ଜଲ୍ଦି ରେଡି ହେଇଯିସି। ତ ଆପଣ ବେଶୀ ଟାଇମ୍ ତାକେ ନି ପକାବେ, 10ରୁ 15 ମିନିଟ୍ ଭିତରେ ବହୁତ ବଢ଼ିଆ ଭାବେ ରେଡି ହେଇଯିସି। ଆଉ ଇନେ ଦେଖିପାରୁଥିବେ, ମୁଇଁ ଛାନି କରି ରେଡି କରିଦେଇଛେଁ। ଇନେ ଛାନି ସାରିଲା ପରେ ଭାତକେ ଟିକେ ଉପର ତଲ କରିଦେବେ, ତାକି ଆମର ଭାତ ଓଭର କୁକ୍ ନି ହେବା। ଆଉ ଯେତେବେଲେ ଆମେ ଫ୍ରାଇଡ୍ ରାଇସ୍ ବନାମା, ସେଟା ନି ଭାଙ୍ଗବା ଆଉ ଗୋଟା ଗୋଟା ହେବା। ତ ଏବେ ଆମେ ଛାନି ସାରିଲା ପରେ ଟିକେ ଓଲଟ ପାଲଟ କରି ସାରିଲା ପରେ ଆମେ ତାକେ କଭର କରିଦେମା, ତାକି ଆମର ଯେନ୍ ଭାତ ଅଛି ସେଟା ଉପରଟା ଶୁଖା ନି ହେବା, ନହେଲେ ଡ୍ରାଏ ହେଇଯିସି। ତ ମୁଇଁ ତାକେ କଭର କରି କରି ସାଇଡରେ ରଖିଦେବି। ଏବେ ଆମେ ନେକ୍ସଟ ପ୍ରୋସେସ ଶୁରୁ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଚିକେନ ନେଇଛେଁ। ତ ଇଟା ଦେଶୀ ଚିକେନ ଏ, ଆପଣ ବଏଲର ବି ନେଇ ପାରବେ, କିନ୍ତୁ ମୁଇଁ ଇନେ ଦେଶୀ ଚିକେନ ନେଇଛେଁ 250 ଗ୍ରାମର। ଏବେ ଏଥିରେ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି। ନୁନ୍ ଦେଲା ପରେ ମୁଇଁ ଏଥିରେ ଦେଇଦେବି ଗୋଲମରିଚ ପାଉଡର, ତାର ସାଙ୍ଗେ ଦେଇଦେବି ଅଦା ଲେସୁନର ଛେଚା। ଆପଣ ଚାହିଁବେ ବୋଇଲେ ପେଷ୍ଟ ବି ଏଥିରେ ଦେଇପାରବେ। ଏଥିରେ ସବୁଟାକେ ଦେଇ ସାରିଲା ପରେ ମୁଇଁ ଭଲ୍ ଭାବେ ମିଲେଇ ଦେବି। ଇନେ ଧ୍ୟାନ ରଖବେ, ଚାଉଲ ମୁଇଁ ନେଇଥିଲି 250 ଗ୍ରାମର, ଯେନ୍ଟାକି କି ରାନ୍ଧଲା ପରେ ସେଟା ଡବଲ ହେଇଯିସି। ଆଉ ଇନେ ମୁଇଁ ଚିକେନ ବି ନେଇଛେଁ 250 ଗ୍ରାମର। ସେଟାକେ ଗୋଲେଇ ସାରିଲା ପରେ ଇନେ ନଉଛେଁ ଦୁଇଟା ଅଣ୍ଡା। ଅଣ୍ଡାରେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ଗୋଲମରିଚ ପାଉଡର ଅଧା ଚାମଚରୁ ଟିକେ କମ୍ ନେବି, ଆଉ ହଳଦୀ ପାଉଡର ଗୋଟେ ପିଞ୍ଚ ଦେଇଦେବି, ଆଉ ତାକେ ଭଲ୍ ଭାବେ ଫେଟି ଦେମା ଆମେ। ଇନେ ଅଣ୍ଡାକେ ମୁଇଁ ଭଲ୍ ଭାବେ ଫେଟି ଦେଇଛେଁ, ଏବେ ଏଟାକେ ସାଇଡରେ କରିଦେବି। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ଗୋଟେ ଚାମଚ ମୁଇଁ ରିଫାଇନ ତେଲ ଆଡ୍ କରିଦେବି। ଆପଣ ଯେନ୍ସି ବି ତେଲ ନେଇ ପାରବେ, ସରସୋ ତେଲରେ ବି ଆପଣ ବନେଇ ପାରବେ, ୟା ତ ଘି ଆଉ ବଟରରେ ବି ଆପଣ ବନେଇ ପାରବେ। ଏବେ ଅଣ୍ଡା ଯେନ୍ ଫେଟିକରି ରଖିଥିଲି, ସେଟାକେ ଦେଇ ଦେଇଛେଁ। ଅଣ୍ଡାକେ ଦେଲା ପରେ ଆପଣ ତୁରନ୍ତ ତାକେ ନି ମିଲାବେ, ଟିକେ ଅମଲେଟ ଭଲିଆ ହେଇଯିବା, ତାରପରେ ଆପଣ ତାକେ ମିଲାବେ, ଦେଖିବେ ବହୁତ ବଢ଼ିଆ ବନସି। ଇନେ ଆମେ ଅଣ୍ଡାକେ ହାର୍ଡ କରବାର ଯାଏ ନି ଭାଜୁ, ତାକେ ସଫ୍ଟ କର୍ମା। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ଭାଜି ଯାଇଛେ, ସେଟା ପିସ୍ ପିସ୍ ବାହାରୁଛେ, ଆପଣ ଦେଖିପାରୁଥିବେ। ଅମଲେଟ ଭଲିଆ କରି ସାରିଲା ପରେ ଆପଣ ତାକେ ଯଦି ପିସ୍ ପିସ୍ କାଟବେ, ସେଟା ବହୁତ ବଢ଼ିଆ ଲାଗ୍ବା, ଦେଖବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି ଆମର୍ ଫ୍ରାଇଡ୍ ରାଇସ୍‌ରେ। ତ ଇଟା କୁକ୍ ହେଇଯାଇଛେ, ଏବେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଅଣ୍ଡାକେ ବାହାର କରିଦେଇଛେଁ। ବାହାର କରି ସାରିଲା ପରେ ଆମେ ସେଇ କଢ଼େଇରେ ଗୋଟେ ଚାମଚ ଆମେ ତେଲ୍ ଦେଇଦେମା। ତେଲ୍ ଦେଇ ସାରିଲା ପରେ, ଗରମ ହେଲା ପରେ ଆମେ ଯେନ୍ ମ୍ୟାରିନେଟ୍ କରି କରି ଚିକେନକେ ରଖିଥିଲା, ସେଇ ଚିକେନଟାକେ ଏଥିରେ ଦେଇଦେମା ଆଉ ଚିକେନକେ ଆମେ ଭଲ୍ ଭାବେ କୁକ୍ ହେବା ଲାଗି ଛାଡ଼ିଦେମା। ତ ଇନେ ମୁଇଁ ଭଲ୍ ଭାବେ ମିଲେଇ ଦଉଛେଁ। ଯେହେତୁ ଇଟା ଦେଶୀ ଚିକେନ ଚିକେନରେ ଟିକେ ଟାଇମ୍ ଲାଗ୍ବା ସିଝବାର୍ ଲାଗି। ତ ଏବେ ଆମେ ଗ୍ୟାସ୍‌ର ଫ୍ଲେମ୍‌ଟାକେ ଲୋ ଟୁ ମିଡିୟମ୍‌ରେ ରଖିଦେମା। ଲୋ ଟୁ ମିଡିୟମ୍ ଆଞ୍ଚରେ ଆମେ ତାକେ 5ରୁ 6 ମିନିଟ୍ ଯାଏ ତାକେ ସିଝବାର୍ ଲାଗି ଛାଡ଼ିଦେମା। ତ ଇନେ ଭଲ୍ ଭାବେ ଗୋଲେଇ ସାରିଲା ପରେ ମୁଇଁ ତାକେ କଭର୍ କରିଦେବି, ତାକି ଯେନ୍ ଚିକେନରୁ ପାନିଟା ବାହାରବା, ସେଇ ପାନିରେ ହିଁ ଆମର୍ ଚିକେନଟା ଭଲ୍ ଭାବେ କୁକ୍ ହେଇଯିବା। ତ ଇନେ ମୁଇଁ କଭର୍ କରିଦଉଛେଁ। ଏବେ ଆମେ ଛାଡ଼ିଦେମା 5 ମିନିଟ୍ ଲାଗି। ତ ଇନେ 5 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେଁ। ଇନେ ଆମର୍ ଚିକେନ ଭଲ୍ ଭାବେ କୁକ୍ ହେଇଯାଇଛେ, ସେଟା ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଆପଣ ଗ୍ୟାସ୍‌ର ଫ୍ଲେମ୍‌ଟାକେ ଲୋ ଟୁ ମିଡିୟମ୍‌ରେ ରଖିକରି ଚିକେନକେ ଆପଣ ଭାଜବେ, ବହୁତ ବଢ଼ିଆ ଭାବେ ଭାଜି ହେବା। ଯଦି ହାଇ ଫ୍ଲେମ୍‌ରେ ଯଦି ଭାଜୁଛନ୍, ତ ଚିକେନର ପାନି ଯେନ୍ ଅଛେ, ସେଟା ବହୁତ ଜଲ୍ଦି ଶୁଖି ଯିସି ଆଉ ଆମର୍ ଚିକେନକେ ସିଝବା ଲାଗି ବି ଟାଇମ୍ ଲାଗ୍ବା। ଇନେ ମୁଇଁ ସବୁ ଚିକେନକେ ବାହାର କରିଦେଇଛେଁ। ଏବେ ସେଇ କଢ଼େଇରେ ଆଉ 1 ଚାମଚ ମୁଇଁ ତେଲ୍ ଦେବି। ତେଲ୍ ଦେଇ ସାରିଲା ପରେ ଭଲ୍ ଭାବେ ଗରମ ହେବା ଲାଗି ଛାଡ଼ିଦେବି। ଗରମ ହେଲା ପରେ ଇନେ ଗୋଟେ ମିଡିୟମ ସାଇଜର ପିଆଜକେ ଛୋଟ ଛୋଟ କାଟିକରି ଏଥିରେ ଦେଇଦେବି। ଆଉ ଇନେ ଅଦା ଆଉ ଲେସୁନ ମିଶେଇ କରି ମୁଇଁ ଛୋଟ ଛୋଟ କାଟିକରି ଦେଇଛେଁ। ଲେସୁନ ଅଛେ 8ରୁ 10ଟା କଲି ଆଉ ଅଦା ଅଛେ 1 ଇଞ୍ଚର। ଏବେ କଞ୍ଚା ଲଙ୍କା ଦେଇଦେବି ଦୁଇଟା ଆଉ ତାକେ ଛୋଟ ଛୋଟ କାଟିକରି ଦେଇଛେଁ। ଆପଣ ଚାହିଁଲେ ଲମ୍ବା ସାଇଜରେ ବି କାଟିକରି ଦେଇପାରବେ। ଏବେ ଇନେ ସବୁଟାକେ ଦେଇ ସାରିଲା ପରେ କିଛି ସେକେଣ୍ଡ ଆମେ ଭାଜିଦେମା। ଭାଜି ସାରିଲା ପରେ ଆମେ ଏଥିରେ ବାକି ସବୁ ପରିବା ଏଡ୍ କର୍ମା। ତ ଇନେ ଦେଖିପାରୁଥିବେ, କିଛି ସେକେଣ୍ଡ ମୁଇଁ ଭାଜି ଦେଇଛେଁ। ଆପଣ ପିଆଜକେ ପୁରା ଭାବେ ନି ଭାଜବେ। ଏଥିରେ ଆମେ କାଁଜେ କି ପରିବା ଏଡ୍ କର୍ମା, ତ ପରିବା ସାଙ୍ଗେ ଆମର ପିଆଜ ବି ଭଲ ଭାବେ ଭାଜି ହେଇଯିବା। ତ ଇନେ ମୁଇଁ ନେଇଛେଁ କ୍ୟାପ୍ସିକମ୍, ଗାଜର ଆଉ ଫ୍ରେଶ ମଟର। ଏବେ ଇନେ ସବୁ ପରିବାକେ ଦେଇ ସାରିଲା ପରେ ଭଲ ଭାବେ ଭାଜି ଦେବି। ତ ଇ ଜାଗାରେ ଆମର ପିଆଜ ବି ଭଲ ଭାବେ ଭାଜି ହେଇଯିବା। ସେଥିଲାଗି ମୁଇଁ କହିଥିଲି କି ପିଆଜକେ ଆପଣ ଲାଲ ହେବାର ଯାଏ ନି ଭାଜବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଭାଜି ଦଉଛେଁ। ଆଉ ପରିବା ଜାଗାରେ ଆପଣ ଆଉ ବି କିଛି ପରିବା ଆପଣ ଏଡ୍ କରିପାରବେ ଆପଣଙ୍କର ମନ ପସନ୍ଦରେ। ଇନେ ଦେଖିପାରୁଥିବେ, ଗାଜର, କ୍ୟାପ୍ସିକମ୍ ଆଉ ଆମର ମଟର ଭଲ ଭାବେ ଭାଜି ହେଇଯାଇଛେ। ଏବେ ଆମେ ଯେ ରାନ୍ଧିକରି ରଖିଥିଲା ଭାତ, ସେ ସବୁକେ ଇନେ ଏଡ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ଭାତକେ ଏଥିରେ ଦେଇ ଦଉଛେଁ। ଦେଇ ସାରିଲା ପରେ ସେଥିରେ 1 ଚାମଚ ଆମେ ସୋୟା ସସ୍ ଏଡ୍ କରିଦେମା। ଏବେ ଏଥିରେ 1 ଚାମଚ ମୁଇଁ ଚିଲି ସସ୍ ଏଡ୍ କରିଦେବି। ଚିଲି ସସ୍‌କେ ଦେଇ ସାରିଲା ପରେ ଭଲ ଭାବେ ଆମେ ଗୋଲେଇ ଦେମା। ଗୋଲେଇ କରି ମିଡିୟମ ଆଞ୍ଚରେ ଆମେ ତାକେ 4ରୁ 5 ମିନିଟ୍ ଭଲ ଭାବେ ଟିକେ ଭାଜିଦେମା। ଯେହେତୁ ଇଟା ଫ୍ରାଏଡ୍ ରାଇସ୍ ବନଉଛୁଁ, ତ ଟିକେ ଆମେ ଭାତକେ ଭାଜମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଭାଜି ଦଉଛେଁ। ଆଉ ଯେହେତୁ ଆମର ଇନେ ଭାତ ପୁରା ଭାବେ କୁକ୍ ହେଇଥିଲା, ତ ଆମେ ଇତାକେ ବେଶୀ ଟାଇମ୍ ନି ଭାଜୁ। ଆଉ ଇନେ ଦେଖିପାରୁଥିବେ, ଭଲ ଭାବେ ଭାଜି ହେଲା ପରେ ଆମେ ଯେନ୍ ଚିକେନ ଆଉ ଅଣ୍ଡାକେ ଭାଜି କରି ରଖିଥିଲା, ସେ ସବୁଟାକେ ଏଥିରେ ଦେଇଦେମା। ଇନେ ଚିକେନ ଆଉ ଅଣ୍ଡାକେ ଦେଇ ସାରିଲା ପରେ 1ରୁ 2 ମିନିଟ୍ ଆମେ ତାକେ ଭଲ ଭାବେ ଭାଜିଦେମା। ବେଶୀ ଟାଇମ୍ ଏବେ ଆମେ ନି ଭାଜୁ, ଇଟା ଭଲ ଭାବେ କୁକ୍ ହେଇଯାଇଛେ। ମୁଇଁ ଏଥିରେ ଏବେ ନୁନ୍‌କେ ନି ଦେବାର୍, କାଁଜେ କି ମୁଇଁ ଯେତେବେଲେ ଭାତକେ ରାନ୍ଧିଥିଲି, ସେତେବେଲେ ମୁଇଁ ଦେଇଥିଲି ନୁନ୍‌ଟାକେ। ଆଉ ଯେତେବେଲେ ମ୍ୟାରିନେଟ୍ କରିଥିଲି ଚିକେନଟା, ସେତେବେଲେ ବି ମୁଇଁ ନୁନ୍ ଦେଇଥିଲି ଆଉ ଅଣ୍ଡାରେ ବି ମୁଇଁ ନୁନ୍ ଦେଇଥିଲି। ଯଦି ଆପଣ ଭାତ ରାନ୍ଧଲା ବେଲେ ନୁନ୍ ନି ଦେଇଥିବେ, ତ ଆପଣ ଇ ଜାଗାରେ ଆପଣ ସ୍ୱାଦ ଅନୁସାରେ ନୁନ୍‌ଟାକେ ଦେଇଦେବେ। ଦେଇ ସାରିଲା ପରେ ଆପଣ 2 ମିନିଟ୍ ଭଲ ଭାବେ ଭାଜିଦେବେ। ଇନେ ଭାଜବାର ମୋର 2 ମିନିଟ୍ ହେଇଯାଇଛେ, ମୁଇଁ ଗ୍ୟାସ୍‌କେ ଏବେ ବନ୍ଦ କରିଦେବି। ଆଉ ଇନେ ଆମର ଫ୍ରାଏଡ୍ ରାଇସ୍ ପୁରା ଭାବେ ରେଡି ହେଇଯାଇଛେ ଖାଇବା ଲାଗି। ତ ଏବେ ଗ୍ୟାସ୍‌କେ ବନ୍ଦ କରି କରି ଗୋଟେ ପ୍ଲେଟ୍‌ରେ ଆମେ ସର୍ଭ କରିଦେମା। ତ ଇନେ ଦେଖିପାରୁଥିବେ, ଆମର ଫ୍ରାଏଡ୍ ରାଇସ୍ କେତେ ଡେଲିସିୟସ୍ ଦିଶୁଛେ। ଆପଣ ବି ଥରେ ବନଉନ୍। ରେଷ୍ଟୁରାଣ୍ଟ ଷ୍ଟାଇଲରେ ଆମର ଫ୍ରାଏଡ୍ ରାଇସ୍ କେତେ ସୁନ୍ଦର ଆମର ଘରେ ବି ବନିଯିସି, ତ ଆପଣ ଇ ଭିଡିଓରୁ ଜାଣିପାରିଥିବେ। ଫ୍ରାଏଡ୍ ରାଇସ୍‌କେ ଆପଣ ଚିକେନ କଷା ସାଙ୍ଗେ ଖାଇବେ, ମଟନ କଷା ସାଙ୍ଗେ ଖାଇବେ, ୟା ତ ଆପଣ ରାଇତା ସାଙ୍ଗେ ବି ଖାଇବେ, ବହୁତ ବଢ଼ିଆ ଲାଗ୍ସି। ତ ଆଜିର ମୋର ଭିଡିଓ ସରିଯାଇଛେ। ଆଶା କରୁଛେଁ ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.